ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଣ୍ଡ ଦେଖମା ଚାଲୁନ୍, ଏଇଟା ପୁଷ୍ପୁନି ଦିନର ଭିଡ଼ିଓ। ପୁଷ୍ପୁନି କହିଲେ ସୋମବାର ଦିନଟା ଥିଲା ପୁଷ୍ପୁନି, ଆଉ 13 ତାରିଖ ଦିନ। କିନ୍ତୁ ଆମର ତ ଇଆଡ଼େ ରବିବାର ଦିନ ଆମେ ପ୍ରାୟ ଛନାପନା କରି ସାରିଥିଲୁନ, ଆଉ ହେଦିନ ବି ପୁଷ୍ପୁନି ମାନଲୁ ରବିବାର ଦିନଟା। ଲେକିନ୍ ଏଇଟା ସୋମବାର ଦିନର ଭିଡ଼ିଓଟା ଦେଖୁନ୍, ମାନେ କି ଆମର ଅଧା ପୁଷ୍ପୁନି ବାକି ଅଛିନ ନୁହେଁ ସରାଏ। ଆଉ ଏଇଟା ସୋମବାର ଦିନର ସକାଲର ଭିଡ଼ିଓରେ ମୁଇଁ ଏଇଟା ଦେଖୁନ୍ ଗାଧି ବୁଡ଼ି କରି ରେଡ଼ି ହେଇ ସାରିଲିନ, ମାନେ କି ଟିକା ପାଉଡର ମାଖିଛେଁ, କିନ୍ତୁ ମୁଡ଼ଟା ଖାଲି ନିହା କରେ। ଆଉ ଏଇଟା ସକାଲୁ ବରା ବନଉଛେଁ, ଏଇଟା ଦେଖୁନ୍ ଚାଉଲ୍ ବରା ନାସ୍ତା ହେବା ଯେ। ଆଉ ଏଇଟା ଚାଉଲ୍ ବରାକେ ପହଲା ଛାନିକିରି ତାପରେ ଫେର୍ ସୁଆଁଲି ପିଠା କରମୁ, କାଏଁଯେକିନା ଦିନେ ତ ସବୁ କରି ହୁଏନି। କାଏଲ୍ ଅଧା କରିଥିଲୁ, ଅନି କରି ଟିକେ ଟିକେ ହେନ୍ତା ଗରମ ଗରମ ଖାବାର୍ ଲାଗି କରିଥିଲୁ। ଆଉ ଆଜ୍ଞା ଆସିଗଲେ ଏଇଟା ଡ୍ୟୁଟିରୁ, ଦେଖୁନ୍ ଏଛେନ୍ ସକାଲେ ଆଇସନ୍, ମାନେ କି ଟିଟଲାଗଡ଼କେ ପହଞ୍ଚିଲେ ରାତି 2-3 ବଜେ ନିକେ, ତ ହେଥିର୍ଲାଗି ସିଆଡ଼ୁ ଆସିଲା ବେଲକେ ଇସ୍ପାତରେ ଆସିଲେ। ଆଉ ଏଇଟା ନା ଆମେ ରିୟାନ୍ସିକେ ସକାଲୁ କାଞ୍ଚି କୁଡ଼ି ଦେଇ ଦେଇଛୁଁ ଖେଲବାର୍ ଲାଗି, ନାଇଁ ହେଲେ କାଁ ହେଲା ଯେ କିନା ସେ ସୁଆଁଲି ପିଠା ମୁଇଁ କରମି କହେବା। ତ ଏଇଟା ମା ସୁଆଁଲି ବନଉଛନ୍, ଆଉ ଏଇଟା ରସବରା ଆଗରୁ ବନେଇ ସାରିଥିଲେ, ଆଉ ମୁଇଁ ଏଇଟା ଛାନୁଛେଁ ସୁଆଁଲି ପିଠା। ତ ସୋମବାର ଦିନ ଏଇଟା ସକାଲୁ ସକାଲୁ ପୁଷ୍ପୁନି ଦିନରଟା ଭିଡ଼ିଓଟା ଦେଖୁନ୍। ଆଉ ସକାଲୁ ଟିକେ ଏନ୍ତା ଗରମ ଗରମ ନି ଖାଇଲେ ଟିକେ ଭଲ୍ ନି ଲାଗେ ଥଣ୍ଡା ମାସେ ବି। ଆଉ ପୁଷ୍ପୁନି ଦିନଟା ଟିକେ ଗରମ ଗରମ ସକାଲୁ ସକାଲୁ ଭଲ୍ ଲାଗ୍ସି। ପହଲା ଏଇଟା, ତାପରେ ଫେର୍ ଉପର ବେଲା ବାକି ଅଛି ଭିଡ଼ିଓଟା। ତ ଏଇଟା ସନ୍ଧ୍ୟା ବେଲା ଲାଗି ଦେଖୁନ୍ ଚାଉଲ୍ ଧୋଉଛନ୍ ମା, ଏଇଟା ଅଡ଼ସା ହେବା ଯେ। ତ ସନ୍ଧ୍ୟା ବେଲର ଭିଡ଼ିଓଟା ଫେର୍ ମୁଇଁ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ଦେଖାମି ଯେ ଆମେ ରାତି କାଣା କାଣା ବାକି ସବୁ କରବାର୍ ଅଛି ଆମର୍। ତ ଏଇଟା ରହିଲି ମୁଇଁ, ଭିଡ଼ିଓଟା କେନ୍ତା ଲାଗଲା କହେବେ। ରହିଲି, ବାଏ ବାଏ।